ଯେ ଯେତେବେଳେ 2011 ମସିହାରେ ସେନ୍ସସ୍ ହେଲା, ସେତେବେଳେ କୋସଳାଞ୍ଚଳ ସମ୍ବଲପୁରୀ ଭାଷାଭାଷୀକେ ନେଇକିରି ଗୋଟେ ଷ୍ଟାଟିଷ୍ଟିକ୍ସ କଢ଼ା ହେଇଥିଲା। ସାରା ଓଡ଼ିଶାରେ 75% ଲୋକ୍ ଓଡ଼ିଆ କହୁଛନ୍। ସମ୍ବଲପୁରୀ କୋଶଲି, ଇଟା ମୁଇଁ ନାଇଁ କହବାର୍, ରାଜନୀତି କରୁଛେ ବୋଲି କହିପାରନ୍। 2011ର ସେନ୍ସସ୍ କହୁଛେ ଯେ ଓଡ଼ିଆ 75% କହୁଛନ୍, ସମ୍ବଲପୁରୀ କୋଶଲି 6.26% ଅଫ୍ the entire ଷ୍ଟେଟ୍‌ର ପିପୁଲ କହୁଛନ୍। 2011 ଜେନେରାଲ ସେନ୍ସସ୍ ଥି ପଶ୍ଚିମ ଓଡ଼ିଶାର ଭାଷାକେ ସମ୍ବଲପୁରୀ ଲେଖା ହେଇଛେ କି ସମ୍ବଲପୁରୀ କୋଶଲି? ଇ ଆଜ୍ଞା କହୁଛନ୍ କି ସମ୍ବଲପୁରୀ କୋଶଲି ଲେଖା ହେଇଛେ ବୋଲିକରି। ଆସୁନ୍, ଆକ୍ଚୁଆଲ ଡାଟା ଚେକ୍ କର୍ମା, କାଣା ଲେଖା ହେଇଛେ। ଦେଖୁନ୍, ଇଟା 2011ର ସେନ୍ସସ୍ ରିପୋର୍ଟ ଏ। ଇଥିରେ କାହିଁ ସମ୍ବଲପୁରୀ କୋଶଲି ନାଇନ, କୋଶଲି ନାଇନ, ଖାଲି ସମ୍ବଲପୁରୀ ଅଛେ। ଆଉ 26,30,381 ଲୋକ୍ ନିଜର ମାତୃଭାଷା ସମ୍ବଲପୁରୀ ବୋଲିକରି ଲେଖେଇଛନ୍। ଇଟା ଦେଖୁନ୍, 2001ର ସେନ୍ସସ୍ ରିପୋର୍ଟ। ଇଥି ବି କାହିଁ ସମ୍ବଲପୁରୀ କୋଶଲି ନାଇନ କି କୋଶଲି ନାଇନ, ଖାଲି ସମ୍ବଲପୁରୀ ଅଛେ। ଆଉ ପପୁଲେସନ୍ ଦେଇଛେ 5,18,803। ମାନେ ହେତେ ଲୋକ୍ ନିଜର ମାତୃଭାଷା ସମ୍ବଲପୁରୀ ବୋଲିକରି ଲେଖେଇଛନ୍। ଆଉ ଟିକେ ଆଗକେ ଯିମା, ଇଟା 1991ର ଦେଖୁନ୍, ଇଥିରେ ବି ସମ୍ବଲପୁରୀ ଖାଲି ଅଛେ। ଆଉ 40,519 ଲୋକ୍ ନିଜର ମାତୃଭାଷାକେ ସମ୍ବଲପୁରୀ ବୋଲିକରି ଲେଖେଇଛନ୍। ତ ଇନୁ ଗୁଟେ ଜିନିଷ୍ ଦେଖୁନ୍, ଗ୍ରାଜୁଆଲି ଆୱାରନେସଟା ବଢ଼ି ବଢ଼ି ଚାଲିଛେ। ଆଉ କାହିଁ 40,000ନୁ 5 ଲାଖ ହେଲା, 5 ଲାଖନୁ ସିଧା 26 ଲାଖ ହେଲା। ତ ଆମର୍ ଲୋକମାନେ ନିଜର ମାତୃଭାଷାକେ ଲେଖାବାର ଆରମ୍ଭ କଲେନ। ଇ ହିସାବରେ ଆମେ ଯିମା ବେଲେ, ପ୍ରଚାର ପ୍ରସାର କର୍ମା ବେଲେ, ନିହାତି ଭାବେ 80 ଲାଖ, 1 କରୋଡ଼ ବାଗିର୍ ହେଇଯିବା, ସମସ୍ତେ ସଭେ ଯଦି ଲେଖାବେ ବେଲେ। ଆଉ ଇଟା ଦେଖୁନ୍, ନ୍ୟାସନାଲ ପପୁଲେସନ୍ ରେଜିଷ୍ଟରର ମ୍ୟାନୁଆଲ ଆସିଛେ। ଆଉ ଇଥି ମଦର ଟଙ୍ଗରେ ଦେଇଛେ ସମ୍ବଲପୁରୀ, ଆଉ ତାର ଲାଙ୍ଗୁଏଜ କୋଡ୍ ହଉଛେ 232। ଗୁଟେ ଛାଡ଼ିକରି ତଲେ ଦେଖୁନ୍, ସଂସ୍କୃତ ଅଛେ, ସେଟା 234। ତ ଆମରଟା ହେଲା 232। ସୋର୍ ରଖିଥିବେ ଆଉ ସମସ୍ତଙ୍କୁ କହେବେ ଯେନ୍ତା ନିଜର ମାତୃଭାଷାକେ ସମ୍ବଲପୁରୀ ବୋଲିକରି ଲେଖାବେ। ତ ଇନେ ଯେନ୍ କହୁଛନ୍ ଆଜ୍ଞା ମାନେ କି ସମ୍ବଲପୁରୀ କୋଶଲି, କୋଶଲି ବୋଲିକରି, ସେଟା ସବୁ ମିସଗାଇଡ୍ କରୁଛନ୍। ଆକ୍ଚୁଆଲ ଡାଟା ହଉଛେ ସମ୍ବଲପୁରୀ। ତ ଆମର ଲାଙ୍ଗୁଏଜ କୋଡ୍ ନାଇଁ ଭୁଲବେ, 232କେ ସୋର୍ ରଖିଥିବେ। ଆଉ ଯେତେ ଲୋକକେ ହେଇପାରବା ତହକାବେ, ଯେନ୍ତା ସେମାନେ ନିଜର ମାତୃଭାଷାକେ ଠିକ୍ କରି ଲେଖାବେ ବେଲେ ଆମେ 1 କରୋଡ଼ ବି ପାର କରିପାରମା। ଜୟ ମା ସମଲେଇ।